ସ୍ୱାଗତ କରୁଛେ ଆଉ ଗୁଟେ ମୋର୍ ନୂଆ ବ୍ଲଗ୍‌ରେ। ଆଜି ହୋଲି, ଆମେ ଆଜି ତାମିଲନାଡୁରେ, ଆଜି ଆମର୍ କମ୍ପାନୀ ଛୁଟି ଅଛେ, ତ ଆମେ ସବୁ ମୌଜ ମସ୍ତି କରମୁ। ଦେଖ, ଅଧା ପିଲା ମୋର୍ ରଙ୍ଗ ତମକେ ଦେଖଉଛେ। ତ ଦେଖ, ଏଇଟା ଆମର୍ ଫ୍ରେଣ୍ଡ ମାନେ ସବୁ, ଦେଖ, ସବୁ ଲୋକ୍ ରଙ୍ଗ ଖେଲୁଛେ, ପୁରା ମସ୍ତ ହେବା ଆଜିର୍ ହୋଲି। ତ ଦେଖ, କେନ୍ତା କିନା ହୋଲି ଘାଡ଼ ଫାଟି ଯିବା ହେ ତାମିଲନାଡୁ। ଚାଲ, ପୁରା ଧୁମ୍, ପୁରା ଦଲଦଲି ଯିବା। ପୁରା ଏରିଆ ପୁରା ମସ୍ତ ଲାଗୁଛେ। ଦେଖ, ଯେନ୍ତା ଖରା କରୁଛେ, ମୁଡ୍ ଖରାପ ହେ। ଆମର୍ ଓଡ଼ିଶାରେ କେନ୍ତା ଖରା କରୁଛେ, ଟିକେ କହେବ। କେନ୍ତା ଖରା କରୁଛେ ଦେଖ, ପୁରା ଏତେ ଖୁସି ଖୁସି। ଜର୍ ହେଲେ ବି ଦିନକ ଲାଗି ଚଲବା, ନୋ ଟେନସନ୍। ଟ୍ୟାବଲେଟ୍ ଖାଇଦେବ, ଶୁଇଦେବ। ହଁ, ସିନ୍ଦୁର ଟିକେ ଦିଅ ଭଲସେ।